ଜୟ ଜଗନ୍ନାଥ ସାଙ୍ଗମାନେ, ସ୍ୱାଗତ କରୁଛେଁ ମାର୍ ଗୁଟେ ନୂଆ ମିନି ବ୍ଲଗ। ଆଜି ଆମେ ହଠାତ୍ ବାଇକରେ ଗଲା ବେଳେ ଏନ୍ତା ଗୁଟେ ଜିନିଷ୍ ଦେଖିକି ରହିଗଲୁ। ସେଟା ଫେର୍ ହେନ୍ତା କିଛି ବଡ଼୍ ଜିନିଷ୍ ନୁହେଁ। ଶୁନଲେ ସେ କଥା ତୁମେ ହସବ। ଜେସିବି ଟ୍ରାକ୍ଟରରେ ବାଲି ଲୋଡ କରୁଥିଲା। ସେଟା ଦେଖବା ଲାଗି ଆମେ ବାଟେ ଅଟକି ଯାଇସୁଁ। ଆର୍ ଗୁଟେ କଥା ମନେ କରବେ ଆଜ୍ଞା, ଗାଁକେ ଯଦି କେନ୍ସି ଜେସିବିଟେ ଆଇଥିବା ଆର୍ ମାଟି ଖୁଲାଖୁଲି କାମ କରୁଥିବା, ଗାଡ଼ି ଚାରିତରା ସବୁ ଗାଁ ଲୋକ ଘେରି ହେଇକିରି ଅମକାକେ ଢିମକା, ସେନ୍ତାକେ ଏନ୍ତା, ବୁରୁଗୁଣକେ ଏନ୍ତା ହେବାର କଥା ବୋଲିକି ତାକର୍ ତାକର୍ ଭିତରେ କଥାବାର୍ତ୍ତା ହେଉଥାଇସନ୍। ଆର୍ କେତେ କେତେ ତ କହୁଥିବେ, ମୁଇଁ ଯଦି ଚଲଉଥାଇତି ଏନ୍ତା କି ଏନ୍ତା କରିଦେଇଥାଇତି, ସିଆଡ଼ୁ ଫେର୍ ଏନ୍ତା କରିଦେଇଥାଇତି ବୋଲି କହୁଥିବେ। ଆର୍ କେତେ ଲୋକ ତ ଭାବୁଥିବେ, ଇନର୍ କାମ ସରିଗଲେ ମୁଇଁ ଜେସିବି ଅପରେଟର ସାଙ୍ଗେ ଟିକେ କଥା ହେଇକି ମୋର୍ ଜମିରେ ଯେନ୍ ମାଟି ମୁଟା କାମ ଟିକେ କରି ପକେଇବି। କାଁ ଭାଁ ଯଦି ଜମିରେ ଜେସିବି ଗାଡ଼ି ଲାଗିଛେ ଆର୍ ଟ୍ରାକ୍ଟର ମାଟି ବୁହୁଛେ, ସେଟା ଗୁଟେ ଦେଖବାର୍ ଲାଗି ତ ଅଲଗା ପ୍ରକାର ମଜା ଗୁଟେ। ମାନେ ଛୋଟ ବଡ଼ ଏନ୍ତା ବହୁତ ଗୁଟେ ଜିନିଷ୍ ଅଛେ ଦେଖବାର୍ ଲାଗି, ବାକି ସେଥିରେ କିଛି ଲଜିକ୍ ନାଇଁ ଥାଏସି, ହେଲେ ଦେଖବାର୍ ଲାଗି ଭଲ୍ ଲାଗ୍ସି। ଆର୍ ଗୁଟେ ମଜା କଥା, ବର୍ଷା ଦିନେ ଜୁରେ ଯଦି ବଢ଼ି ଆସିଥିବା, ସେଟା ବି ଦେଖବାର୍ ଲାଗି ବହୁତ ମଜା ଲାଗ୍ସି। ସବୁନ ବେଶୀ ମଜା ଲାଗ୍ସି, ଖାଇ ବଇଥିବୁ ଆର୍ ଆକାଶରେ କି ମୁଡ୍ ଉପରେ ଯଦି ଗୁଟେ ହେଲିକପ୍ଟର ଭୁର୍ର ଗଲା, ସେଟାକେ ଦେଖବାର୍ ଲାଗି ବି ଘରୁ ଖିଆ ପିଆ ଛାଡ଼ିକି ବାହାରକେ ପଲେଇ ଆଇବାକେ ହେଇଥାଇସି। ଇ ହେଲିକପ୍ଟର ଉଡ଼ବା, ଜୁରେ ବଢ଼ି ଆସବା, ଜେସିବି ମାଟି ଖୁଲବା, ଟ୍ରାକ୍ଟର ବୁହିବା, ଏଥିରେ କାଣା ଏନ୍ତା ମଜା ଅଛେ ଯେ ସବୁ ଲୋକମାନେ ଯାଇକି ଦେଖବାର୍ ଲାଗି ବାହାରି ପଡ଼ସନ୍? ଆର୍ ସବୁନୁ ବେଶୀ ମଜା ଲାଗ୍ସି ଇଟା ଯେନ୍ କି ଟ୍ରେଣ୍ଡରେ ଚାଲିଛେ, କ୍ରିକେଟ ଖେଲ୍। ଦେଖୁଥିବ, ବେପାରୀମାନେ ବେପାର କରି ଯାଇଥିବେ କି ଫେରୁଥିବେ, ସେମାନେ ସେ କ୍ରିକେଟ ଖେଲ୍ କଥା ବୁଝୁନ୍ କି ନାଇଁ ବୁଝୁନ୍, ନିହାତି ଭାବରେ ଦେଖବ ସେ ବାଟେ ଅଟକିକିରି 5-10 ମିନିଟ୍ ସେମାନେ ଦେଖବାର୍ ଲାଗି ମନ କରୁଥାଏ। ଆରେ ଆରେ, ଆମେ ଏତେ କଥାବାର୍ତ୍ତା ହେଲା ଭିତରେ ଦୁହି ଭାଇ ଆସିକି ପହଞ୍ଚି ଯାଇସୁଁ ବୌଦ୍ଧ ମର୍ଜାକୁଦ ବ୍ରିଜ ପାଖରେ। ଫ୍ରେଣ୍ଡସ୍ ମାନେ, ଇନି ନଜର କରି ପାକୁଥିବେ, ରାସ୍ତାର ଦୁହି ପଟେ କେନ୍ତା ଲୋକମାନେ ବସିକି ଇ ସୁନ୍ଦର ନେଚରକେ ଏନ୍ଜୟ କରୁଛନ୍। ଆମେ ବି ଧୀରେ ଧୀରେ ଏନ୍ଜୟ କରିକି ଆମେ ବାହାରି ପଡ଼ସୁଁ ଆମର୍ ଘରକେ। ଭିଡ଼ିଓଟା ଟିକେ ଲମ୍ବା ହେଇଥିଲେ ବି ନିହାତି ଭାବରେ ଭଲ୍ ଲାଗିଥିବା। ଏଥିଲାଗି ତ ମୁଇଁ କହିସି ସେୟାରଟେ, କମେଣ୍ଟଟେ ଆର୍ ଫଲୋଟେ କରବାର୍ ଲାଗି ନାଇଁ ଭୁଲ। ଭିଡ଼ିଓଟାକେ ଆରମ୍ଭରୁ ଶେଷ ଯାଏ ଦେଖୁଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଫେର୍ ଭେଟାମା ଦୁସରା ବ୍ଲଗରେ।